ତ ଦେଖ, ଇଟା ହଉଛେ ଅଜିତ ଭାଇର ସାଇକେଲ, ଯେନ୍ଟା କି ବଡ଼ ସାଇକେଲ, ଆଉ ପୁରା ତାକର ସେଟଅପ୍ ଏକା ରହିଛେ, ବେଗରେ ସାର୍ଟ ପ୍ୟାଣ୍ଟ ରହିଛେ, ଆଉ ଇଟା ଟେଣ୍ଟ ଏ। ତ ପହେଲା ତ ମୋର୍ ଯେତେ ବି ମୋର୍ ଦାଦା ଭାଇ ମାନେ ଅଛନ୍, ସବକେ ଜୁହାର, ଆଉ ତମର ପ୍ୟାର ସପୋର୍ଟ ଲାଗି। ହଏ, ହଏ। ଭିଡିଓକେ ଟିକେ ସେୟାର କର, କାଏଁ କି ସେୟାର ନି କରଲେ କିନି ମୋଟିଭେଟ୍ ନି ମିଲେ। ଆଉ ଯେନ୍ତା ବି ଭ୍ୟୁ କମି ଯାସି, ଆଉ ଟିକେ ଚଲାବାର୍ ଲାଗି ବି କଡ଼ା ହେଇଯାସି, ହେ କି ନି? ଟେଷ୍ଟି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗରେ। ତ ଫ୍ରେଣ୍ଡସ୍, ଇହାଦେ ଦେଖ, ଗୁଟେ ପାର୍ସଲଟେ ଆସିଛେ, ଯେନ୍ଟା କି ଏବେ କର୍ମା ଆମେ ଅନବକ୍ସିଂ। ଇଟା ମୋର୍ ମାର୍ ଲାଗି ଏକା ଏ, ତାକର୍ ୟୁଜଫୁଲ୍ କାମଟେ, ଯେନ୍ଟା କି କୁକିଂର ଲାଗି। ସେଟା ଆପଣମାନେ ଗେସ୍ କରୁନ୍ କାଣା ହେଇଥିବା ଯେ। ବାକି ଆମେ କର୍ମା ଅନବକ୍ସିଂ। ବାକି ଭାଇ ଏତ୍କି ହଲକା ପ୍ୟାକେଜିଂ ଦେଇଛେ, ଦେଖିକରି ପୁରା ଭଲ୍ ନି ଲାଗଲା। ଏଟା ଯେନ୍ ପ୍ଲାଷ୍ଟର ଦେଇଛେ କେନି, ଖାଲି ଗୁଟେ ଚିରି ଦେଲେ ଅନବକ୍ସିଂ ହେଇଯିବା। ଅନବକ୍ସିଂର ମଜା ଏକା ନି ଲାଗେନ। ଆରେ ବାବା, ପାରସ ବାବା ବି ଆସିଗଲା। ଓଏ ହୋଏ। ଇଟା ଏ ସେ ପ୍ରଡକ୍ଟ ଦେଖ। ଇଟା ଏ। କାଣା ଯେ କିନି ଆଗକେ କହୁଛେଁ। ବାକି ଇହାଦେ ଫୁଟାବା ପାରସ ବାବା, ଫ୍ଲିପକାର୍ଟ ବାଲା। ଗୁଟେ ଗୁଟେ ଫୁଟା, ଗୁଟେ ଗୁଟେ କରି। ଇଟା ଛୁଆ ବେଲେ କିନି ମଜା ଲାଗେ ଏଟା ଫୁଟାବାର୍ ଲାଗି। ଇଟା ଏ ସେ ଜିନିଷ ଯେନ୍ଟା କି ମୋର୍ ମାର୍ ଲାଗି ୟୁଜଫୁଲ୍ କହୁଥିଲି, ସେଟା ଏ। ଇଆଡ଼କେ କ୍ୟାମେରା କିନି ଯାଏ। ଉଇଲ୍ ପାତଲଘଟା ଆଲୁ କାଟି କାଟି ତାକର୍ ହାତ୍ ପୁରା କେନ୍ତା ହେଇଯାଇଥିଲା ଦେଖ, ଇ ହାତ୍ ଦେଖ, ଇନକେ ଦେଖ। ଇ ପୁରା ମୂଲା ଆଙ୍ଗୁଠିଟା ଦେଖ। ବେଲେ ପୁରା ଯେନ୍ତା କାଟସନ୍ ଯେ କିନି ପୁରା କଟି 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 ଯାଇଛେ। ଚକୁ ଦିନ କାଟି ଜାନନ୍ ନି, କନଖି ଦିନ କାଟସନ୍, ବେଲେ ପୁରା ହାତ୍ ତାକର୍ କଟି କଟି ଯାଇଥିଲା। ସେଥିର ଲାଗି ଏକା ସେ ଜିନିଷଟା ଦେଖିକରି ମୁଇଁ ମଗେଇ ଦେଇଥିଲି। ଭଲ୍ କଲୁ ହୋ। ଦେଖ ଇଟା, ଇଟା ଏନ୍ତା ଟେକବାର୍ ଅଛେ। ଆଉ ଇ ଜାଗା ନ ଧର ଆଲୁ ଥୁଇଲ, ପିଆଜ, ତାପରେ ପାତଲଘଟା ଜାଣା ବି ଥୁଅ, ଜାଣା ବି ଥୁଇଲ, ଆଉ ଏନ୍ତା ଧରିକରି ନା ଜାକି ଦେବାର୍ ଅଛେ। ବେଲେ କେହନି ଜାଗାରେ ପଡ଼େନି, ବାହାରେ ପଡ଼େନି, ଭିତରେ ଏକା ପଡ଼ବା, ବଢ଼ିଆ ରହେବା। ବାକି ତମକୁ ଟିକେ ଶିଖାବାର୍ ଲାଗ୍ବା, ତାପରେ ଯା କରି ଜାନବ। ଇଟା ଦେଖ କେତେ ସାମାନ ଦେଇଛେ ଯେ, ଏକ, ଦୁଇ, ତିନ୍, ତାପରେ ଇଟା ଯେନ୍ ବ୍ଲେଡ୍ ମାନେ ଅଛେ, ଇଟା କାଟବାର୍ ଲାଗି ଗୁଟେ ଗୁଟେ ସାଇଜରେ ତାମାନେ ଇଟା ଦେଖ, ଇଟା ସେ କଖାରୁ ଯେନ୍ କୁଟସନ୍ ଏନ୍ତାଟା ଅଛେ, ସାତ, ଆଠ, ନଅ, ନଅଟା ଜିନିଷ୍ ଦେଇଛେ। ଇଟା ଆଲୁ କାଟବାର୍ ଲାଗି, ପତଲା ପତଲା ଆଲୁ ହେବା, ଆଲୁ ପକୋଡ଼ି ଖାଇବାର୍ ଲାଗି, ଆଲୁ ଭଜାର୍ ଲାଗି ଦେଖ ବ୍ଲେଡ୍ ଦେଇଛେ ଏନ୍ତା, ଡିଜାଇନ କୁରବାର୍ ଲାଗି ଦେଇଛେ, ଯେନ୍ କୁରସନ୍ ଯେ ସେଟା ଦେଇଛେ, ବଡ଼ଟା, ତାପରେ ଛୋଟଟା, ତାପରେ ଡିଜାଇନ କୁରବାର୍ ଲାଗି ଦେଇଛେ। ତାପରେ ଇଟା ଯେନ୍ ରହେବା କିନି, ଇନ୍ତା ବକ୍ସରେ ରହେବା। ଇଟା ଆପଣମାନଙ୍କୁ ତ ମୁଇଁ ଦେଖାଲି, ଇନ୍ତା ଜାଁକବାର୍ ଅଛେ। ସେଥିର ବ୍ଲେଡ୍ ମାନେ ଦେଇଛେ ଇଟା ଦୁଇଟା। ଏ ଦେଖ, ଦୁଇଟା, ଇଟା ଅଲଗା। ଆଉ ଇଟା ବି କଖାରୁ କୁରବାର୍ ବାଇଟଟା ଇଟା। ଏନ୍ତା ଜିନିଷ୍ ମାନେ ଦେଇଛେ। ବାକି ଇଟା ଯେତେ ସାମାନ ଦେଇଛେ କିନି, ଟିକେ ପହେଲା ଶିଖବାର୍ ଲାଗ୍ବା କେନ୍ତା କେନ୍ତା କରି କରସନ୍ ଯେ, ତାପରେ ଯା ପହେଲାନୁ କିନି ହେଇ ନି ଯାଏ। ଓ, ଡିଜାଇନ ମାନେ କେନ୍ତା ହଉଛେ ଦେଖିବା। କେନ୍ତା ଡିଜାଇନ ମାନେ ବାହାରୁଛେ ଦେଖ, ସବୁ ପ୍ରକାରର ଡିଜାଇନ ମାନେ ଅଛେ। ଆଲୁ ଇଟା କାଟଲି ଦେଖ, ପୁରା ପତଲା ପତଲା କରି, ଯେନ୍ଟା କି ଇ କ୍ଲିପ୍ ଥିନ୍, ଇଟା କିନି ପୁରା ଆଲୁ ପକୁଡ଼ି ଲାଗି ଏକା। ବେସନ ଥିନ୍ ଖାଲି ନା ବୁଥବ ଆର୍ ତେଲେ ଛାଣିଦେବ। ଦେଖ, କେନ୍ତା ପୁରା କଲି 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 ହଉଛେ ଭାଇ, ମସ୍ତ ଅଛେ ପୁରା। ଦୁଇ ଫାଲ୍ ଆଲୁ କରିଦେଇଛେଁ, ଆଉ ଇହାଦେ ମୋର୍ ମାକେ ଶିଖଉଛେଁ କେନ୍ତା କରସନ୍ ଯେ। ଇଟାର ଉପରେ ଥୁଇବ ଏନ୍ତା କରି, ହେଲା, ଥୁଇଲ, ଆଉ କଲା କଲା, ଇପୁଆ, ହେବା ନିଜେ ଫିର ନ ଇଟା, ନି କାମ ଦେବା। ଶୁଖଲା ଅଲଗାଲେ ଯାଇ ହେବା ଗୋ ଭଲ୍ କରି। ତୁଇ ତ ନି ଅଲଗେ, ମୁଇଁ ଛାଞ୍ଚି ଦେଇছি। ଏଇଟା ଛାଞ୍ଚ। ଇହାଦେ ଆଲୁକେ ଟିକେ ପତଲା କରିଦେଇଛୁ, ଆଉ ଯେନ୍ଟା କି ଶୁଖଲା ବି ଛଣା ହେଇଛେ। ଏବେ ଛୋଟ ଛୋଟ ତିନ୍ ସାଇଜରେ ଦିଆ ହଉଛେ, ଇହାଦେ ହେବା। ନି କାମ ଦେବା, ରିଟର୍ନ ମାରିଦେବା ନ। ପତଲା ହେଇଗଲା। ଇହାଦେ ହେଲା। ଏ ଦେଖ। ତ ଫ୍ରେଣ୍ଡସ୍, ମୁଇଁ, ଦୀପକ ଆଉ ଶମ୍ଭୁ ଯାଇଥିଲୁ ଗୁଟେ କାମର ଲାଗି, ଲେକିନ୍ ଏବେ ଅଛୁ ଆମେ ପାଇକମାଲର ପାଖେ ଏକା, ଆଉ ଆମେ ଭେଟି ପକାଲୁ ପୀତାମ୍ବର ଭାଇକେ ଆଉ ଅଜିତ ଭାଇକେ। ଇମାନେ କରୁଛନ୍ ସାଇକେଲ ଯାତ୍ରା, ଯେନ୍ଟା କି 2 ଦିନର ସାଇକେଲ ଯାତ୍ରା, ନି କେଁ? ନରସିଂହନାଥ ଟୁ ହରିଶଙ୍କର। ହଁ, ହରିଶଙ୍କରରୁ ନରସିଂହନାଥ। ନାଇଁ କେଁ? ହରିଶଙ୍କର। ହଁ, ବେଲେ ଏମାନେ ସାଇକେଲ ଯାତ୍ରା କରୁଛନ୍, ବହୁତ ଖୁସି ଲାଗଲା, ଯେନ୍ଟା କି ବାଟେ ଏକା ଭେଟ ପଡଲୁ ପୀତାମ୍ବର ଭାଇ ସାଙ୍ଗେ। ଆଉ ଅଜିତ ଭାଇ ଯେନ୍ଟା କି ରିସେଣ୍ଟଲି ତାମାନେ କେଦାରନାଥ ନୁ ଫିରିଛନ୍, ଆଉ ସାଙ୍ଗେ ସାଙ୍ଗେ ଗୁଟେ ରାଇଡ୍ କରୁଛନ୍। ତ ଅଜିତ ଭାଇକେ ଟିକେ ପଚରାମା, ତାପରେ ପୀତାମ୍ବର ଭାଇକେ ପଚରାମା, ନି କେଁ? କି ଅଜିତ ଭାଇ, ତମକୁ କେନ୍ତା ଲାଗଲା ଯେନ୍ଟା କି ବହୁତ ଭଲ ଲାଗଲା କେଦାରନାଥ ନୁ ଆସିକରି? ଆଉ କେଦାରନାଥରୁ ଆସିଲି କି ଇଟା ସବୁ ଆମର କେଦାରନାଥ ଯେତେ ଯାଇଥିଲେ ଆଉ ଟ୍ରାଭେଲର ମାନେ ଛୋଟ ଛୋଟିଆଟା ଆମେ, ତ ସବେ ଗୁଟେ ଇଟା ମିଟଅପ୍ କରବାର୍ ଲାଗି ଚାହୁଁଥିଲୁ। ସେମାନେ ବି କହିଥିଲେ, ଲେକିନ୍ ଧୋକା ଦେଇଦେଲେ ଭଲିଆଟା ନ, ସେମାନେ ନି ଆସଲେ। ଛଅ ଲୋକ୍ ନି ହେଇଥିତେ, ଆଠ୍ ଲୋକ୍ ହେଇଥିତେ, ଆଠ୍ ଲୋକ୍ ଭିତରୁ ଆମେ ଦୁଇ ଲୋକ୍ ନ ଆଇଛୁଁ, ଯେନ୍ଟା କି ପିତାମ୍ବର। ତ ପହେଲା ତ ମୋର୍ ଯେତେ ବି ମୋର୍ ଦାଦା ଭାଇ ମାନେ ଅଛ, ସବକେ ଜୁହାର। ଆଉ ତମର୍ ପ୍ୟାର ସପୋର୍ଟ ଲାଗି ତ ମୁଇଁ ଯାଇଥିଲି ଯେନ୍ଟା କି ଗୁଟେ କେଦାରନାଥକେ। ବହୁତ ଜାଗା ବୁଲିଛେଁ, କେଦାରନାଥ, ମନାଲି, ତାପରେ ଆମର୍ ପ୍ରୟାଗରାଜ, ବୃନ୍ଦାବନ, ମଥୁରା। ମତେ 4 ମାସ ଲଗଭଗ ଲାଗିଗଲା। ତାପରେ ମୁଇଁ ଆସଲି ଘର୍, ରିଟର୍ନ କଲି, ଯେନ୍ଟା 11 ଦିନ ହେଲା। ଗୁଟେ ମିଟଅପ୍ଟେ ଥିଲା ଆମର୍, ଯେନ୍ଟା ହରିଶଙ୍କର ନରସିଂହନାଥରେ, ଅଜିତ ସାଙ୍ଗେ ଯାଇଥିଲୁ ନା। ଆଉ ଫିଲ୍ଡଟା ତ ବହୁତ ଭଲ୍ ଲାଗଲା, ଯେନ୍ଟା କି ଆମର୍ ପାଣ୍ଡେ ଦାଦାକେ ବିଲ୍ ଭେଟି ପକାଲେ ବାଟେ। ବହୁତ ଖୁସ୍ ଲାଗଲା, ତାକର୍ ସାଙ୍ଗେ ଟିକେ ଆମର୍ ବଢ଼ିଆ ଏବେ ଚିହ୍ନା ଜଣା ହେଇଗଲା। ତ ପିତାମ୍ବର ଭାଇ କିନି ମତେ ବି କହିଥିଲେ, ଦାଦା ଯିମା କେ ସାଇକେଲ ଯାତ୍ରା ବୋଲିକରି, ଯେନ୍ଟା କି ହରିଶଙ୍କରରୁ ନରସିଂହନାଥ। ଆଉ ସାଇକେଲ ବିଲକୁଲ ନି ଚଲାବାର୍ ମୁଇଁ। ସତ୍ କଥା କହବାର୍ ଗଲେ। ସାଇକେଲ, ତାମାନେ ସାଇକେଲ ଯାତ୍ରା କିନି ସାଇକେଲ ଚଲାବାରଟା ପୁରା ପ୍ରାକ୍ଟିସ ଥିବାର ଜରୁରୀ ହେ। ପୁରା ଜରୁରୀ ହେ କିନି? ପୁରା। ଆଉ ସାଙ୍ଗେ ସାଙ୍ଗେ ରାଇଡ୍ଟେ ବାହାରି ଯିବ କିନି, ଭାଇ ପୁରା ବହୁତ ଅସୁବିଧାରେ ପଡ଼ବ। ତ ସେଟା ମୁଇଁ ଭାବିକରି ମୁଇଁ ପିତାମ୍ବରକେ ଏକା କହିଲି କି ଆମେ ମିଟଅପ୍ କର୍ମା, ବାକି ସାଇକେଲ ଯାତ୍ରାରେ ମୁଇଁ ନି ହେଇପାରେ ବୋଲିକରି। ଆଉ ମତେ ଇନଷ୍ଟାଗ୍ରାମରେ ବି କିନି ବହୁତଟେ ଭାଇ କହୁଛନ୍ କି ଦାଦା ସାଇକେଲ ଯାତ୍ରା କର୍ମା କେ, କର୍ମା କେ, କର୍ମା କେ ବୋଲି। ଲେକିନ୍ ସେମାନଙ୍କୁ ମୁଇଁ ମନା କରିଦେଇଛେଁ। ବାକି ବହୁତ ଖୁସି ଲାଗଲା। ଆଉ ତାକର୍ ସାଇକେଲ ଟିକେ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ, କେନ୍ତା ହିସାବେ ଯାଏସନ୍, ସାଇକେଲ ରାଇଡ୍ କରସନ୍ ଯେ, ହେଲା। ତ ଦେଖ, ଇଟା ହଉଛେ ଅଜିତ ଭାଇର ସାଇକେଲ, ଯେନ୍ଟା କି ବଡ଼ ସାଇକେଲ, ଆଉ ପୁରା ତାକର୍ ସେଟଅପ୍ ଏକା ରହିଛେ, ବେଗ୍ରେ ସାର୍ଟ ପ୍ୟାଣ୍ଟ ରହିଛେ, ଆଉ ଇଟା ଟେଣ୍ଟ ହେ। ବାକି ବନ୍ଦେ ମାତରମ୍। ଆଉ ଇଟା ହଉଛେ ଆମର୍ ପିତାମ୍ବର ଭାଇର ସାଇକେଲ, ଷ୍ଟାଇଲ୍ ସାଇକେଲ ଧରିଛନ୍ ନି କେଁ? ଷ୍ଟାଇଲ୍ ସାଇକେଲ ଧରିଛନ୍। ଆଉ ତାକର୍ ବେଗ୍ ଅଛେ, ଦେଖ ଇଟା, ସାର୍ଟ ପ୍ୟାଣ୍ଟ ସବୁ ଅଛେ, ଆଉ ସାଇକେଲ ଏକା ଏନ୍ତା ଦିଶୁଛେ। ହଏ, ହଏ, ବହୁତ ମେହନତ ଲାଗ୍ସି, ଆଉ ଏନ୍ତା ମେହନତରେ ପିତାମ୍ବର ଭାଇକେ, ଅଜିତ ଭାଇକେ ସପୋର୍ଟ ନି କରଲ ବେଲେ ଆଉ କାହାକେ ସପୋର୍ଟ କରବ, ନି କେଁ? ତ ଯେ ଯେ ବି ଭେଟୁଛ, ଭାଇକେ ଟିକେ ସପୋର୍ଟ କର, ଭଲ ପାଇବାର ଦିଅ। ଆଉ ତାକର୍ ଭିଡିଓ ମାନେ ଆଗକେ ଆଗକେ ନ୍ୟୁ ନ୍ୟୁ ଇଣ୍ଟରେଷ୍ଟିଂ ଭ୍ଲଗ୍ ମାନେ ବି ଆସିତେ ଯିବା, ବହୁତ ଜଲ୍ଦି ନ୍ୟୁ ରାଇଡ୍ ଟେ ହେବା କି ଯାଉଛି, ଆପଣ ମାନକେ ଜଣାମି, ନାଇଁ କେଁ? ହଁ, ସପୋର୍ଟ କର ୟାର, ଭିଡିଓକେ ଟିକେ ସେୟାର କର, କାଏଁ କି ସେୟାର ନି କରଲେ କିନି ମୋଟିଭେଟ୍ ନି ମିଲେ, ଆଉ ଯେନ୍ତା ବି ଭ୍ୟୁ କମି ଯାସି, ଆଉ ଟିକେ ଚଲାବାର୍ ଲାଗି ବି କଡ଼ା ହେଇଯାସି, ହେ କି ନି? ପୁରା ମୋଟିଭେଟ୍, ଆଉ ମୋଟିଭେଟ୍। ତାକର୍ ଆଉ ଗୋଡ଼ ନି ଚଲେନ, ଆପଣ ମାନେ ସେୟାର ନି କରଲେ ବେଲେ କିନି ମାରବାର୍ ଲାଗି ଆଉ ସାହସ ନି ଲାଗେନ। ସତ୍ କଥା କହବାର୍ ଗଲେ, ହେ ନି କହ? ତ ଇଟା ଏକା ଭାଇ, ଆଉ ଇମାନେ ଇହାଦେ ତୁମେ କେନ୍କେ ଯିବ ଇହାଦେ? ନରସିଂହନାଥକେ ଯିମୁ, ଆଜି ଷ୍ଟେ କରମୁ, କାଲି ଦର୍ଶନ କରିକିନା ରିଟର୍ନ କରମୁ ଘର। ତାପରେ ଫେର୍ ପ୍ଲାନିଂ କରବେ ଆଉ ଗୁଟେ ରାଇଡ୍ରେ ବାହାରବାର୍ ଲାଗି। ବହୁତ ଜଲ୍ଦି, ୱେଟିଂ ଫର୍ you. ତ ଚାଲ, ଆମେ ବି ଚାଲସୁଁ, ବହୁତ ଭଲ ଲାଗଲା, ଖୁସି ଲାଗଲା। ତ ଚାଲ ଭାଇ, ଆମେ ବି ବାହାରସୁଁ ପଦମପୁରକେ, ପଦମପୁରନୁ ଫେର୍ ମୁଇଁ ଘରକେ ଯିମି। ଇଟା ଗୁଟେ କାମର ଲାଗି ଆସିଥିଲି। ଠିକ୍ ଅଛେ, ଆସୁଁ। ଚାଲ। ଇନ୍ତା ବସିଥିସି ଇଟା ଦେଖ, ଗାଡ଼ି ଚଲୁଛେ, ହେଲା, ଆଉ କାନା ବସିଛେ ଦେଖ। କେନ୍ତା ଲାଗୁଛେ ପାରସ ବାବା ବସିଛୁ ଯେ? ଟେଷ୍ଟି। ଟେଷ୍ଟି? ହଁ। ଇ ବସବାର ଦିନ କେନ୍ ଟେଷ୍ଟି? କେନ୍ତା ବସିଛେ ଦେଖ ଖାଲି। ସ୍ପିଡ ଚଲ ବାବା। ସ୍ପିଡ କେନ୍ତା ଚଲାମି ରେ, ଇଟା ଏନ୍ତା ଜାଗା ନ? ଖାଲି ରାସ୍ତା ହେଲେ ସେ ଚଲାମା। ହଁ? ଖାଲି ରାସ୍ତା ହେଲେ ଯାକ ଚଲାମା। ଖାଲି ରାସ୍ତା ଇଟା ଯାଉଛି। କେନ୍ଟା ଖାଲି ରାସ୍ତା ହେ? ଇଟା ହିଁ। ହଁ, ତତେ ସେ ତୁଇ ବସିଛୁ ଯେ ସେ ତତେ ଏନ୍ତା ଲାଗୁଛେ। ଇଟା ଦେଖ ତ, ଇଟା କେତେ ଗାଡ଼ି ମଟର ହଉଛି। କେନୁ ଇଟା ତାପରେ ଚଲାବୁ ନାଇଁ ହେଲେ। ତ ଫାଇନାଲି ଆମେ ପହଞ୍ଚି ଗଲୁ ଗେସିଲେଟ ପାର୍କ। ଓଏ ହୋଏ, ତ ଦେଖ, ଇଟା ହଉଛେ ଗେସିଲେଟ ପାର୍କ। ତ ଭିତରକେ ଏଣ୍ଟ୍ରି କର୍ମା ବସ୍। ତ ଚାଲ, ଇ ବାଟୁ ହିଁ ଏଣ୍ଟ୍ରି ଅଛେ। ଏନ୍ତା କରି। ଏ ଦେଖ, ଇଟା କାଣା ଜାନିଛୁ ପାରସ ବାବା? ହନୁମାନ, ମାଙ୍କଡ଼େ। ଖରାପ କଥା କହନି, ଖରାପ କଥା ଶୁନନି, ଖରାପ ଜିନିଷ ଦେଖନି। ଇଟା ହଉଛେ ଆମର ଆରେ ବାବା। ସବୁ ଜାଗାରେ ଘୁଷେଇ ଦଉଛେ ତାର୍ ନା, କାଁ କରବ କହ? ବାବା, ଚଢୁଛେ ମୟୂର ନିକେ। ମୟୂର ନିକେ କେନ୍ତା ଚଢବୁ ଇଟା? ଡର ଲାଗୁଛେ ବା? ଡର ଲାଗୁଛେ? ରିଶୁ କିନ୍ଦ୍ରାମି? ଧରିଥିବୁ, ଛାଡ଼ବୁନି କହି ଦଉଛେଁ। ମଇଦାନେ ଟିକେ ଶୁଇ ଦେଇଥିଲି କିନି ବେଲେ ପୁରା ମୋର୍ ଭଏସଟା ଗୁଟେ କେନ୍ତା କେନ୍ତା ଲାଗୁଛେ। ଆଉ ଶୁଇ ଦେଲା ବେଲେ କିନି ଭ୍ଲଗ୍ ତାମାନେ ବନାବ ଠିକ୍ ହେ, ଲେକିନ୍ ଭଏସର ଲାଗି କିନି ଅର୍ଡର ଅର୍ଡର ଲାଗ୍ସି। ଆଉ ଆପଣମାନଙ୍କୁ ବି ଟିକେ ହେନ୍ତା ଶୁଭୁଥିବା। ତ ମୁଇଁ ରେକମେଣ୍ଡ କରମି ସବୁ ଭ୍ଲଗର ମାନଙ୍କୁ କି ଯିଏ ବି ଭ୍ଲଗ୍ ବନଉଛ କିନି ମଇଦାନେ ନି ଶୁଅ ଭାଇ। ମଇଦାନେ ଶୁଇ ଦେଲ କିନି ତୁମର ଏନର୍ଜି କମି ଯାସି। ତାପରେ ବନାବାର୍ ଲାଗି ଏକା ଜୋସ୍ ନି ଲାଗେ। ଯେନ୍ଟା କି ମୁଇଁ ବନଉଛେଁ, ବାକି ପୁରା କହୁଛେଁ ଯେ କିନି ମତେ ବହୁତ କଡ଼ା ହଉଛି। କାଁ ବୋଲଛେ ଦେଖ, କାଁ ବୋଲଲୁ? ଏଡ଼େ ଥିନି ଦୁଲା। ଏଡ଼େ ଥିନି ଦୁଲୁ? କେଁ ହେଲା ଯେ? ଆମର କାଟା ଛୋଟ ଯେ ଦୁଲସୁନି କେଁ? ହଁ। ବଡ଼େ ସେ କିଦି ଯାଇଥିରି ଚାଲ। ଧରିଛେଁ ଯେ ଏଇଟା ମୁଇଁ। ନି ହିଟି ପଡୁ। ନି ହିଟି ପଡୁ। ସଲିଲା, ସଲିଲା, ସଲିଲା। ଓଏ। ଇନ ଦେଖ କେଡ଼େ ପୃଥିବୀ ଅଛେ ଯେ। ଇଟା କାଣା ହେ ପାରସ ବାବା? ଦୁଲି। ଦୁଲି ନେ, ସେଟା ପୃଥିବୀଟା। ଆଉ ଆମର୍ ଇଣ୍ଡିଆ ମ୍ୟାପ୍ ଦେଖ, ଇ ଜାଗାରେ ଅଛେ ଏକା ଇଣ୍ଡିଆ ମ୍ୟାପ୍। ଓଏ ହୋଏ, ସନସେଟ୍ ହେଲା ବେଲେ ଯେନ୍ କଲରଫୁଲଟେ ଆଏସି କିନି, ଅରେଞ୍ଜ କଲରର, ସେଟା ପ୍ୟାରା ଲାଗ୍ସି। ଏ ଯେ ଦେଖ। କେନ୍ତା ଅରେଞ୍ଜର ଟୋନ୍ଟେ ଆସୁଛେ। ପାର୍କରେ ଖାଲି ଥିଲେ ଭଲ୍ ଏକା ନି ଲାଗେ, ପୁରା ବୋରିଂ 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 ଲାଗୁଛେ। ଖାଲି ଛୁଆମାନେ ଦୁଇ ତିନିଟା ଖେଲୁଛନ୍, ବୁଲୁଛନ୍, ଆଉ ଆମର୍ ପାରସ୍ ବାବା ଅଛେ। ହେଲା, ଭଲ୍ ଲାଗଲା ତ? ଆମର୍ ଗାଁର ପାର୍କ ଭଲ୍ ଅଛେ କି ଗେସ୍ଲେଟ୍ ପାର୍କ ଭଲ୍ ଅଛେ? ଗେସ୍ଲେଟ୍ ପାର୍କ ଭଲ୍ ଅଛେ। ଆମର୍ ଗାଁଟା ବେଜତି କରିଦେଲା ଭାଇ। ଚାଲ୍, କାଁ କର୍ମା, କହି ତ ଦେଲୁ ନ ଆଉ।